ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ଲାଗି ଆଇଛେଁ କିଛି ନୂଆ ଖବର, କିଛି ନୂଆ ସୂଚନା, ଯେନ୍ତାକି ଆପଣମାନେ ଜାଣିଛନ୍, ଅନେକ ଗୁଡ଼ିଏ ଖବର, ମାନେ ପ୍ରମୁଖ ଖବର କାଗଜ ହଉ କି ପ୍ରମୁଖ ମିଡ଼ିଆ ଯେନ୍ଟା କହୁଛନ୍, ସେମାନେ ହୁଏତ ଛୋଟ ଖବର ଭାବିକିରି ସେଟାକେ ଜାଗା ନି ଦିଅନ୍ତ ୟା ଜାନି ଶୁନିକିରି ଆପଣଙ୍କର ସାମ୍ନାଥି ନି ଆନନ୍ତ। କିନ୍ତୁ ମୁଇଁ ଯେନ୍ତା ବାରମ୍ବାର ଆପଣକେ କହିଛେଁ ଯେ କୌଣସି ଖବର ସାନ୍ ହଉ କି ବଡ଼ ହଉ, ଜଣକର ସ୍ୱାର୍ଥ ଥି ଯୁଡ଼ି ଥାଉ କି ସାରା ଦେଶର କି ସାରା ପୃଥିବୀର, ସମସ୍ତଙ୍କର ଖବର ଆପଣଙ୍କର ସାମ୍ନାଥି ମୁଇଁ ନେଇକିରି ଆଇବି। କାଁଜେ ଖବର ଆପଣକେ ଦେବାର ମୋର୍ କର୍ତ୍ତବ୍ୟ ଆଏ, ଆଉ ଖବର ଜାନବାର ଆପଣଙ୍କର ଅଧିକାର ଆଏ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ ଆଜ୍ କଥା ହେମା କହିକିରି। ଆମର୍ ସୁନ୍ଦରଗଡ଼େ ଦର୍ଶକ ବନ୍ଧୁ ହଉଛେ କାଣା? ଇନେ ଜିଲ୍ଲାପାଳ ଅଛନ୍ କି ନି? ଜିଲ୍ଲା ମୁଖିଆ ଅଛନ୍ କି ନି? ନିଶ୍ଚିତ ଭାବରେ ଅଛନ୍। ଇଟା ଗୁଟେ କାଏଁ କ୍ୱେଶ୍ଚନ୍ ପଚରଉଛେ କହିକିରି ଆପଣ ଭାବବେ, କାଏଁ ପ୍ରଶ୍ନ କରୁଛେ କହିକିରି। କିନ୍ତୁ କେତେଟା ଇନଷ୍ଟିଚ୍ୟୁସନ୍ ସେମାନେ ଯେନ୍ ହିସାବରେ ତାଙ୍କର ମୋନୋପୋଲି କରୁଛନ୍, ଘାଏ ଘାଏ ପ୍ରତୀତ ହେସି ଯେ ସେମାନେ ନିଜେ ନିଜେ ନ ଡିସାଇଡ୍ କରୁଛନ୍, ମାନେ ନିଜେ ନିଜେ ନ ସେମାନେ ସ୍ୱାଧୀନ ରାଷ୍ଟ୍ର ବାଗିର୍ କାମ କରୁଛନ୍। ଗୁଟେ ଗୁଟେ ଇନଷ୍ଟିଚ୍ୟୁସନ୍ ଭାବୁନ୍, ନିକଟ ଅତୀତରେ ଯେନ୍ତା ମୁଇଁ ଆପଣକେ ଖବର ଦେଇଥିଲି, ପୌରପାଳିକା ସୁନ୍ଦରଗଡ଼ ନିଜର ନିଜର ମନେ ଜାଗା ଅକ୍ତିଆର କରିକିରି ସେନେ ବନେଇ ପକଉଛେ, ମାନେ ମାର୍କେଟ କମ୍ପ୍ଲେକ୍ସ ବନାବା କହିଦଉଛେ, ତାକେ ଜାଗା ନିହା ମିଲେ। ଆଉ କେନେ ଆପଣ ଦେଖୁଥିବେ ଯେ କେନ୍ ପୁଞ୍ଜିପତି ଯେନ୍ତା ରଙ୍ଗାଡ଼ିପା ଛକ୍ ଥି କବଜା କରିକିରି ବନେଇ ଦେଇଛେ ମାର୍କେଟ କମ୍ପ୍ଲେକ୍ସ, କହିକେ ଯେ କେହି ନିନ। ସେ 2 ଦିନ ଆଗରୁ ମୁଇଁ ଯେନ୍ତା ନ୍ୟୁଜ୍ କରିଥିଲି, ମାନେ DWO officer ସେ ଯେନ୍ ୱାର୍ଡେନ୍ ଚାକିରି ଲାଗି ଯେନ୍ତା ସେନର୍ ଜଣେ କର୍ମଚାରୀ ପଏସା ମାଗୁଥିଲେ, ବେଲେ କାଣା ଭାବୁଛନ୍ ସେ ଇନଷ୍ଟିଚ୍ୟୁସନ୍ ସବୁ ଯେ ଇନେ ଜିଲ୍ଲାର ମୁଖିଆ ନିନ, ସେମାନଙ୍କର ମନେ ଯେନ୍ଟା ଲାଗ୍ବା ନିୟମ କାନୁନ ବନାବେ, ନିଜର ହିସାବରେ ଚଲାବେ କହିକିରି? କିନ୍ତୁ ହେନ୍ତା ନୁହେଁ ଦର୍ଶକ ବନ୍ଧୁ, ଇନେ ନିଶ୍ଚିତ ଭାବରେ ଜିଲ୍ଲାପାଳ ଅଛନ୍, ଆଉ ଜିଲ୍ଲାପାଳ ସବୁ କଥା ଦେଖୁଛନ୍ ଆଉ ସବୁ କଥା ଉପରେ ସଂଜ୍ଞାନ ନେବେ କହିକିରି ମୋର୍ ଆଶା ଅଛି। ଆଜ୍ ହେନ୍ତା ଗୁଟେ ବିଷୟବସ୍ତୁ ନେଇକିରି ଆମେ କଥା ହେମା ଦର୍ଶକ ବନ୍ଧୁ, ଯେନ୍ତା କି DIET, ଯେନ୍ତା କି ଓଡ଼ିଆରେ କହିଦଉଛେ, ଶଙ୍କରାରେ ଯେନ୍ ଅଛେ DIET, diet, ଜିଲ୍ଲା ଶିକ୍ଷା ଓ ପ୍ରଶିକ୍ଷଣ ପ୍ରତିଷ୍ଠାନ, ଯେନ୍ତା ଶଙ୍କରା ସୁନ୍ଦରଗଡ଼ ଥି ଅଛେ। ସେନେ କିଛି ଘଟଣା ଘଟୁଛେ, ସେ ବିଷୟରେ ମୁଇଁ ଆପଣକେ ଆଜ୍ ବତଉଛେଁ। ଦର୍ଶକ ବନ୍ଧୁ, 24/7/2025ରେ ଚିଠି ନମ୍ବର 485 ମାଧ୍ୟମରେ ମାନେ ରୋଷେଇଆ, ମହିଳା ରୋଷେଇଆ ତଥା ସହାୟିକା, କୁକ୍ କମ୍ ଆଟେଣ୍ଡାଣ୍ଟ ଲାଗି ବିଜ୍ଞପ୍ତି ପ୍ରକାଶ ପାଇଲା। ଆପଣକେ ମୁଇଁ ହେଥିଲାଗି କହେଲି ଯେ ଛୋଟ ଛୋଟ କଥା, ମାନେ ଇଟା ଭାବୁଥିବେ ଯେ ରୋଷେଇଆ ଥି କାଣା ହେବା, କିଛି ନି, କିନ୍ତୁ ଖବର ତ ଆଏ, ଆପଣ ଶୁଣୁତ୍ ଖବର। ସେଥିର୍ ଲାଗି ବିଜ୍ଞପ୍ତି ପ୍ରକାଶ ପାଇଲା, ଆଉ ବହୁତ ମହିଳା ଭି ପକାଲେ। ଆଉ ସେଥି କ୍ଲିଅରିଫାଏ କରାହେଇଥିଲା, 1 ନମ୍ବର, ପ୍ରାର୍ଥିନୀ ଶଙ୍କରା ଗ୍ରାମ କିମ୍ବା ଆଖପାଖ ଅଞ୍ଚଳର ବାସିନ୍ଦା ହୋଇଥିବେ। ପ୍ରାର୍ଥିନୀ ଅନୁସୂଚିତ ଜନଜାତି ବର୍ଗର ହୋଇଥିବେ, ST। ଅନୁସୂଚିତ ଜନଜାତି ପ୍ରାର୍ଥିନୀଙ୍କର ଅଭାବରେ ଅନୁସୂଚିତ ଜାତି ଓ ଅନ୍ୟ ବର୍ଗର ପ୍ରାର୍ଥୀଙ୍କର କଥା ବିଚାରକୁ ନିଆଯିବ। ST ହେଲେ STଟା ଫାଇନାଲ୍, ନି ହେଲେ ଅଲଗାକେ ଦିଆଯାଇପାରେ। ପ୍ରାର୍ଥିନୀ ଶାରୀରିକ ମାନସିକ ସ୍ତରରେ ସୁସ୍ଥ ହୋଇଥିବେ, ମେଡିକାଲି ଫିଟ୍। ପ୍ରାର୍ଥିନୀଙ୍କର ରୋଷେଇ କାର୍ଯ୍ୟରେ ଯଥେଷ୍ଟ ଦକ୍ଷତା ଥିବା ଦରକାର। ଏଟା ନିଶ୍ଚିତ ଭାବରେ, କାଁଜେ ରୋଷେଇ ଯିଏ କରବା, ରାନ୍ଧବା ଯିଏ, ତାର ଦକ୍ଷତା ଥିବାର ଜରୁରୀ ଏ। ପ୍ରାର୍ଥିନୀ କୌଣସି ମାଦକ ଦ୍ରବ୍ୟ ସେବନ କରୁନଥିବେ, ଏଟା ବି ଜରୁରୀ ଏ ଗୁଟେ ଶିକ୍ଷାନୁଷ୍ଠାନ ଥି। ପ୍ରାର୍ଥିନୀ କୌଣସି ଅପରାଧିକ କାର୍ଯ୍ୟରେ ସମ୍ପୃକ୍ତ ନଥିବେ, ଏଟା ବି ଜରୁରୀ ଏ। ପ୍ରାର୍ଥିନୀ ଅନ୍ୟୁନ ଅଷ୍ଟମ ଶ୍ରେଣୀର ଉତ୍ତୀର୍ଣ୍ଣ ହୋଇଥିବେ। ପ୍ରାର୍ଥିନୀଙ୍କ ବୟସ 25ନୁ 42 ବର୍ଷ ମଧ୍ୟରେ ହୋଇଥିବେ। ଇ ସବୁ କ୍ରାଇଟେରିଆ ଦିଆଯାଇଥିଲା। ଆଉ କିଛି ମହିଳା ପକାଲେ ଆଦିବାସୀ ବର୍ଗର, ଆଉ ସେଥି ଯେନ୍ତା ଲେଖା ହେଇଛେ କ୍ଲିଅର କଟ୍ ଯେ ପ୍ରାର୍ଥିନୀ ଶଙ୍କରା ଗ୍ରାମ କିମ୍ବା ଆଖପାଖ ଅଞ୍ଚଳର ହେଇଥିବେ। ହେଲେ ଶଙ୍କରାର ହେଲେ ବି ବହୁତ ବଢ଼ିଆ, ଶଙ୍କରା ଯିଏ ଥିବା ତାକେ ମିଲିଯିବାର କଥା। କିନ୍ତୁ ଯେନ୍ତା ମୁଇଁ କହେଲି, ଗୁଟେ ଗୁଟେ ଇନଷ୍ଟିଚ୍ୟୁସନ୍କେ ଇନଷ୍ଟିଚ୍ୟୁସନ୍ର ହେଡ୍ ମାନେ ତାଙ୍କର ମନ ଇଚ୍ଛା ଚଲଉଛନ୍। ତାର ଉଦାହରଣ ଦେବି। ତାଙ୍କର ମନ ଇଚ୍ଛାର ପ୍ରାର୍ଥୀକେ ମାନେ ସେମାନେ ରଖି କାଜେ ସେମାନେ କେନ୍ତା କରୁଛନ୍, ତାଙ୍କର ନିଜର ନିୟମ ବନଉଛନ୍। ଏଥି କେନ୍ସି ଜାଗାଥି ଲେଖା ନି ହେଇଛେ କିଲୋମିଟର ମେନସନ୍ କରବ। ସେମାନେ ପକାଲା ବେଲେ କିଲୋମିଟର ବି ମେନସନ୍ କଲେ କିଏ କେତେ ଦୂରେ ରହୁଛେ ସେଟା କ୍ଲିଅର ହେଇଯିବା, ଭଲ୍ କଥା ଏ। କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ସେନେ ଗୁଟେ ଫେର୍ ନିୟମ କରଲେ, ଇଥି ତ ନି ଲେଖା ନିନ, ଯେନ୍ତାକି ଆପଣକେ ନିୟମଟା ପଢ଼ିକିରି ଶୁନେଇଦେଲି ମୁଇଁ ଆପଣକେ, ଯେତ୍କି ଯୋଗ୍ୟତା ଆଉ ଦକ୍ଷତା ଲେଖିଛନ୍। ମାନେ ସେ ସବୁ ଯେତେ ବି ପ୍ରାର୍ଥିନୀ ଅଛନ୍, ତାଙ୍କେ ଡକେଇକିରି ରନ୍ଧାଲେ 2-2 ଦିନ, 7-7 ଦିନ ରନ୍ଧାବେ କହୁଥିଲେ କାଁ, 2-2 ଦିନ ରାନ୍ଧି କାଜେ କହେଲେ। ହୁଏତ ତାଙ୍କର ହିସାବଥି ଠିକ୍ ଥିବା, କିନ୍ତୁ ଆମେ as a pen and paper ଯିମା, ନିୟମ କାନୁନ ଯେନ୍ଟା ସେମାନେ ବାହାର କରିଥିଲେ, ସେନେ କୌଣସି ହିସାବରେ ଲେଖା ନାଇଁ ଯେ ସେମାନେ 7-7 ଦିନ ରାନ୍ଧବେ କି 2-2 ଦିନ ରାନ୍ଧବେ, ଆଉ ସେଟା ତାଙ୍କର ଟ୍ରାଏଲ୍ ହେବା କହିକି। ତାର୍ ବାଦ ଇଟା ତ ଗୁଟେ ବେନିୟମ କାମ କଲେ କୁହାଯାଇପାରେ। ତାର୍ ବାଦ ସେମାନେ କହେଲେ ଯେ ହଷ୍ଟେଲର ଅନ୍ତେବାସୀମାନେ, ଯେନ୍ ଗର୍ଲସ ହଷ୍ଟେଲ ଅନ୍ତେବାସୀମାନେ ଅଛନ୍, ୟା ଯେନ୍ ହଷ୍ଟେଲ ବି ଅଛେ ବଏଜ୍ ହଷ୍ଟେଲ, ସେନର୍ ଅନ୍ତେବାସୀମାନେ ବାଛବେ କିଏ ଭଲ୍ ରାନ୍ଧୁଛେ, କିଏ ଖରାପ ରାନ୍ଧୁଛେ କହିକି। ହୁଏତ ଖାଲି ଗର୍ଲସ ହଷ୍ଟେଲର ବାଛି ପାରନ୍। ବେଲେ ଇଟା ତ କେନ୍ସିନା ଲେଖା ନି ହେଇ ଯେ ଛୁଆ ଡିସାଇଡ୍ କରବେ କିଏ ଭଲ୍ ରାନ୍ଧୁଛେ, କିଏ ଖରାପ ରାନ୍ଧୁଛେ କହିକିରି। ଇଥି କାଁ ହେବା? ଏଥି କିଛି କରପ୍ସନ୍ ହେବାର ଚାନ୍ସ ଅଛେ। କାଁଜେ ହେଡ୍ ଅଫ୍ the institution ଯଦି କହିଦେବା ଛୁଆମାନକେ, ହଷ୍ଟେଲ ଛୁଆମାନକେ ଯେ ଇଟାକେ ଭୋଟ ଦବ, ଇ ପ୍ରାର୍ଥୀକେ ଭୋଟ ଦବ କହିକିରି, ରାନ୍ଧବାର୍ ଲାଗି ଇଟାକେ ଚୁଜ୍ କରବ କହିକିରି ଯଦି ଭୋଟ ହେଇଛେ ହେଲେ ନିଶ୍ଚିତ ଭାବରେ ହଷ୍ଟେଲ ଛୁଆ ତାକେ ହିଁ ଦେବେ। 2 ବରଷ 3 ବରଷ ରହବାର ଅଛେ, କାଁଜେ ସେମାନେ ଚକ୍କର ଥି ପଡ଼ବେ। କିନ୍ତୁ ଏ ବେନିୟମ କାମ କରବାର୍ ଲାଗି ତାଙ୍କେ କହେଲା କି, ଇନଷ୍ଟିଚ୍ୟୁସନର ହେଡ୍କେ କହେଲା କି? ଭାବୁନ୍, ମନ ଇଚ୍ଛା ନିୟମ କାନୁନ ସେମାନେ, ତୁମେ ଲେଖିକିରି ଗୁଟେ ନିୟମ ଦଉଛ, ତୁମେ କରୁଛ ଗୁଟେ ନିୟମ। ଯାହା ଶୁନା ଜନା ଚଲୁଛେ ଦର୍ଶକ ବନ୍ଧୁ, କିଛି ଲୋକ୍ କହୁଛନ୍ ଯେ ଇ ସବୁ ଯେନ୍ତା କହେସନ୍, ଯେନ୍ ରାନ୍ଧି କାଜେ କହେଲେ, ଭୋଟ ବ୍ୟବସ୍ଥା ଯେନ୍ କହେଲେ, ବେଲେ ହୁଏତ କିଛି କରପ୍ସନ୍ ବି ଥାଇପାରେ। ତୁମେ ନିୟମ ଇନେ ଆଠଟା ନିୟମ ବନେଇଦେଲ, ଶଙ୍କରାର ହେଇଥିବା କହିକିରି ମେନଲି କହେଲ, ST ହେଇଥିବା ମେନଲି କହେଲ। ମୁଇଁ ତ ଦୁଇଟା କ୍ରାଇଟେରିଆ ମେନ୍ ଦେଖୁଛେଁ। ତାଙ୍କର କେସ୍ ପତର୍ ନି ଥିବାର କଥା, ରାନ୍ଧି ଜାନୁଥିବାର କଥା, ସବୁ ଠିକ୍ ହେ। କିନ୍ତୁ ତାର୍ ବାଦ୍ ଇ ଭୋଟ ପ୍ରକ୍ରିୟା କେନ୍ତା କଲ, ତାର୍ ଜବାବ କିଏ ଦେବା? ତୁମେ ସ୍ୱାଧୀନ ଇନଷ୍ଟିଚ୍ୟୁସନ୍ ଆଅ କାଁ ଯେ ମନେ ମନେ ପହେଲା ଗୁଟେ ନିୟମ ବନାବ, ଆଉ ଯେତେବେଲେ ଫର୍ମ ପଡ଼ବା ଆଉ ଗୁଟେ ନିୟମ ବନାବ? କାଁଜି ତୁମେ ସେନର୍ ଅଧିକାରୀ ଆଅ କହିକିରି ତୁମର ସେନେ ମନ ଇଚ୍ଛା ଯାହାକେ ପାରବ ସେନେ ଆପଏଣ୍ଟ କରବ? ପଇସା କାରବାର ବି ହେଇଥାଇ ପାରେ, ଆମେ ଆଶଙ୍କା କରିପାରମା। ହୁଏତ ଫାଇନାଲ୍ ନି ହୁଏ କାହାକେ ଦେବେ କହିକି। ଇଥିର୍ ଲାଗି ମୁଇଁ ଚେତାବନୀ ଦେଇ କାଜେ ଇ ନ୍ୟୁଜ୍ଟା ମୁଇଁ କରିଦେଲି, ଆପଣକେ ବତେଇ ଦଉଛେ ଯେ ଏନ୍ତା ହଉଛେ। ଇଟା ହେଇ ଡାଏଟ୍ ଦର୍ଶକ ବନ୍ଧୁ, ଜିଲ୍ଲା ଶିକ୍ଷା ଆଉ ପ୍ରଶିକ୍ଷଣ ପ୍ରତିଷ୍ଠାନ, କେନ୍ ଡାଏଟ୍? ଶଙ୍କରାନେ। ତାର ଆଉ ଗୁଟେ କଥା କହୁଛେଁ ଦର୍ଶକ ବନ୍ଧୁ, ଭାବ ଶଙ୍କରାନେ ଦେଖବେ ୟୁପି ସ୍କୁଲ ଗୁଟେ ଅଛେ, ବନ୍ଦ ହେଇଗଲାନ, ଆଉ ସେଇ ସାଇଡ୍ ଥି ଆପଣ ଦେଖବେ ଯେ ସେ ୟୁପି ସ୍କୁଲ ଭିତରେ ପାଏନ୍ ଜମା ହଉଛେ। ବର୍ଷା ଏଖେନ୍ ତ ଦେଖୁଛ ସବୁବେଲେ ବର୍ଷା ହଉଛେ। ଆଉ ସେନେ ମ୍ୟୁନିସିପାଲିଟିର ପମ୍ପ ଆସିକିରି ଲାଗୁଛେ, ରୋଡ ଥି ପାଏନ୍ ଯାଉଛେ। ଆପଣ ବହୁତ ଲୋକ୍ ଦେଖୁଥିବେ, ବର୍ଷା ପରେ ପରେ ଶୁଖା ଟାଇମ୍ ଥି ବି ସେନେ ପାଏନ୍ ଡିସଚାର୍ଜ କରାଯାଉଛେ ମଟର ଲଗେଇକିରି। କାଁଜେ ଡାଏଟ୍ କ୍ୟାମ୍ପସ୍ ଭିତରେ ବାଉଣ୍ଡ୍ରିକେ ଲାଗିକିରି ଗୁଟେ ପହଲା ନାଲିଟେ ଥିଲା, ବଡ଼ ନାଲିଟେ, ଆଉ ସବୁ ପାଏନ୍ ସେଟାକେ ଦେଇକିରି ଆଗକେ ଯାଉଥିଲା, ଆଉ ଫେର୍ ଅନ୍ୟ ନାଲିରେ ଜଏଣ୍ଟ ହଉଥିଲା। କିନ୍ତୁ ଇ ଡାଏଟ୍‌ର ସ୍ୱେଚ୍ଛାଚାରିତା, ଯେନ୍ ମନିଚ୍ଛା କାମ ଲାଗି ସେ ନାଲିକେ ବନ୍ଦ କରିକିରି କଂକ୍ରିଟ କରିଦେଲେ। ଆଉ ଏଖେନ୍ ସେନୁ ପାଏନ୍ ଯାଇକା ଯେ ନି ଦେବାର୍। ଆପଣ ଭାବୁନ୍, ନେଚୁରାଲ ଜିନିଷକେ କିଏ ଅଟକେଇ ପାରବା କେଁ? ପାଏନ୍‌କେ ଯେନ୍ ଦି ଯିବାର କଥା, ଯେନ୍ ଦି ଆପଣ ଡାଉନ୍ ଥିବା, ପାଏନ୍ ତ ସେ ଦି ଯିବା। ଆପଣ ପାଏନ୍‌କେ ଅଟକେଇ ପାରବେ କେଁ? ପାଏନ୍‌କେ ଜବରଦସ୍ତି ଅଟକେଇ ଦେଇଛନ୍ ଦର୍ଶକ ବନ୍ଧୁ, ଆଉ ସେ ପାଏନ୍ ୟୁପି ସ୍କୁଲ ଥି ଜମା ହଉଛେ। ଆପଣ ଦେଖବେ କେତେବେଲେ ବର୍ଷା ହଉଛେ। ହେଲେ ମୋନୋପୋଲି ଭାବୁନ୍, ସେତେବେଲେ ମୋନୋପୋଲି କଲେ, ନାଲିକେ ବନ୍ଦ କରିଦେଲେ ବେଲେ କେହି କିଛି ନି କହେଲେ। ମାନେ କହୁଛନ୍ ଯେ ଆମର୍ ହେଡ୍ ଅଫ୍ the authority Bhubaneswar ଥି ଅଛନ୍ ଡାଇରେକ୍ଟର, ଆମକେ କେହି କିଛି କହି ନି ପାରନ୍। ବେଲେ ଡାଇରେକ୍ଟର ନାଲିକେ ବନ୍ଦ କରିକା ଯେ କହିଥିଲେ କାଏଁ? କର୍ତ୍ତୃପକ୍ଷ ଯେତେବେଲେ ନାଲିକେ ବନ୍ଦ କରଲେ, ଡାଇରେକ୍ଟର ନୁ ଅନୁମତି ଆନିଥିଲେ କାଏଁ? ତ ପାଏନ୍‌କେ କେନ୍ତା ଭାଇ ତୁମେ ବନ୍ଦ କରିଦେବ? ଇଟା ଗୁଟେ ଏକ୍ଜାମ୍ପଲ୍ ଦେଇଦେଲି ଯେ ସେନେ କେନ୍ତା ମନିଚ୍ଛା କାରବାର ଚାଲିଛେ। ହେନ୍ତା ଦେଖୁନ୍, ଇଟା ଯେନ୍ତା ମୁଇଁ କହେଲି ରୋଷେଇଆ, ମହିଳା ରୋଷେଇଆ, ମାନେ ଦୁଇ ଜଣ ମହିଳା ରୋଷେଇଆ ପ୍ଲସ୍ ସହାୟିକା ନିଯୁକ୍ତିରେ କେତେ ବଡ଼ ଧାନ୍ଧଲି ହେଇକେ ଯାଉଛେ, ମେ ବି ହେଇ ବି ଯିବା। ତାଙ୍କର୍ ମନିଚ୍ଛା ସେମାନେ କାରବାର କଲେ। ନିୟମ ବନେଇଛନ୍ ଆଠଟା, ଆପଣକେ ମୁଇଁ ବତେଇଦେଲି, କିନ୍ତୁ ସେମାନେ କାମ କରୁଛନ୍ ଅଲଗା, ଭୋଟ କରଉଛନ୍, ଆଉ ଭୋଟକେ କେନ୍ତା ମ୍ୟାନିପୁଲେଟ୍ କରାଯିବା ମୁଇଁ ଆପଣକେ ବତେଇଦେଲି। ଶଙ୍କରା ତ ତୁମେ ଲେଖିଛ ବେଲେ ବତେଇ ଦିଅ, ଶଙ୍କରାର କେତେ ଲୋକ୍ ପକେଇଛନ୍, ଆଉ ଶଙ୍କରା ଲୋକକେ ଦଉଛ କି ନି ବେଲେ ଇଟା ଶଙ୍କରାଟା କାଁଜେ ମେନସନ୍ କରଲ ତୁମେ? ଦର୍ଶକ ବନ୍ଧୁ, ରିଜଲ୍ଟ ତ ନିହା ବାହାରେ, କିନ୍ତୁ ଯେନ୍ତା ଗୁଟେ ଗୁଞ୍ଜରଣ ସୃଷ୍ଟି ନି ହେସି କେଁ, ଯେ ତାଙ୍କର୍ ଭିତରେ ଡିସାଇଡ୍ କରିଦେଲେ ନ ନା କେ ପଠେଇଦେବେ କହିକିରି। ମତେ ଆଶଙ୍କା ଲାଗୁଛେ ଯେ କିଛି ଗଡ଼ବଡ଼ ହେଇଯାଇଛେ କହିକିରି। ଇ ଯେନ୍ ଆଠଟା ନିୟମ ସେମାନେ ବନେଇଛନ୍, ସେ ଆଠଟା ନିୟମର ସେଇମାନେ ହିଁ ଖିଲାପ କରିଛନ୍ କହିକିରି। ରିଜଲ୍ଟ ବାହାରଲେ ଜଣାଯିବା ଦର୍ଶକ ବନ୍ଧୁ, କିନ୍ତୁ ନାଲି କଥାଟା ସତ୍ ଆଏ। କିନ୍ତୁ ଯେନ୍ ପାଏନ୍ ବନ୍ଦ କରିଛନ୍ ସେ ନାଲି କଥା କହେଲି, ସେଟା ସତ୍ ଆଏ। ସେ ଯେନ୍ ରାନ୍ଧି କାଜେ କହିଛନ୍ ଦର୍ଶକ ବନ୍ଧୁ, ସେଟା ବି ସତ୍ କଥା ଆଏ। ସେଟା ତ ନିୟମ ଥି ଲେଖା ନି ନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଁ ଯେ ଏନ୍ତା ହଉଛେ ସୁନ୍ଦରଗଡ଼େ। ମୁଇଁ ତ ହେଥିର୍ ଲାଗି କହେସିଁ, ଯେଇନେ ହେଡ୍ ଅଫ୍ the institution ଆମର୍ ଜିଲ୍ଲାପାଳ ଅଛନ୍, ବେଲେ ଛୋଟ୍ ଛୋଟ୍ ଇନଷ୍ଟିଟ୍ୟୁସନ୍‌ର ଲୋକ୍ ଜିଲ୍ଲାପାଳକେ ବି ଖାତିର୍ ନି କରି ପାରବାର୍, ଯେ ତାଙ୍କେ ବି ଜବାବ ଦେବାର୍ ଅଛେ ଆମକେ। ହୁଏତ ପ୍ରଶାସନ ଇ ନ୍ୟୁଜ୍ ଦେଖବା ଯଦି ହେଲେ ହୁଏତ ଡାଏଟ୍‌ର କର୍ତ୍ତୃପକ୍ଷକେ କ୍ୱେଶ୍ଚନ୍ କରବା କି ନି କରେ, ସେଟା ଆଗାମୀ ଦିନ ଥି ଜଣା ପଡ଼ବା। ରିଜଲ୍ଟ ବାହାରଲା ବାଦ ତାପରେ ଆମେ ଫେର୍ ଭିଡ଼ିଓ ବନାମା ଦର୍ଶକ ବନ୍ଧୁ, ଯେ ରିଜଲ୍ଟ ଥି କାଣା ହେଲା, ସେମାନେ ମୋନୋପୋଲି କରିଛନ୍ କି ଇ ଯେନ୍ ଆଠଟା ନିୟମ କରିଛନ୍ ସେ ହିସାବରେ କାମ ହେଇଛେ। ହେଥିର୍ ଲାଗି ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ମୋର୍ ଭିଡ଼ିଓକେ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍, ଆଉ ଛୋଟ୍ ଛୋଟ୍ ଖବରନୁ ବଡ଼ ବଡ଼ ଖବର, ସତ୍ କଥା ନିର୍ଭୀକ ଭାବରେ ଆପଣ ପାଇକେ ଯେ ପାଇବେ। ହେଥିର୍ ଲାଗି ଯୁଡ଼ି ହେଇକିରି ରହୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।